ହାଏ ଫ୍ରେଣ୍ଡସ୍, ଆଜି ଆମେ ବନାମା ମାଖନ୍ ସନ୍ତୁଲା। ଫାର୍ଷ୍ଟ ତ ଆମେ କଢ଼େଇରେ ତେଲ୍ ଟିକେ ଦେଇଦେମା। ବେଶୀ ତେଲ୍ ନାଇଁ ଦେବେ, କମ୍ ତେଲ୍ ଦେବେ। ତାପରେ ଜିରା ଟିକେ ଦେଇଦେମା। ଜିରା ଟିକେ ଫୁଟି ଆସ୍ଲେ ପିଆଜ୍ ପକେଇଦେମା। ଆଉ ଭଲସେ ଟିକେ, ତାପରେ ମରିଚ୍ ଦେଇଦେମା। ଶୁଖା ମରିଚ୍ ଦେବେ, କଞ୍ଚା ମରିଚ୍ ବି ଦେଇପାରବେ, ଆପଣଙ୍କ ଇଚ୍ଛା। ତାପରେ ଏବେ ଟିକେ ପିଆଜ୍କେ ଭଲସେ ଭାଜିଦେମା। ମୋର୍ ଭିଡ଼ିଓ ଯାହା ଯାହାକେ ଭଲ୍ ଲାଗ୍ସି, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଲାଇକ୍, ସେୟାର୍, କମେଣ୍ଟ ବି ଟିକେ କରିଦେବେ, ଯେନ୍ତାକି ଆଉ ଅଧିକ୍ ଲୋକ୍ ଦେଖିପାରବେ। ଦେଖ, ପିଆଜ୍କେ ମୁଇଁ ଇଟା ପୁରା ଭଲସେ ଭାଜି ଦଉଛେଁ। କାହା କାହାକେ ଭଲ୍ ଲାଗ୍ସି ମାଖନ୍ ସନ୍ତୁଲା, ଟିକେ କମେଣ୍ଟ କରବ। ଇନେ କିଛି ମସଲା ନାଇଁ ପଡ଼େ, ହେନ୍ତି ସାଧା ହି ବନା ହେସି। ଦେଖ, ଏବେ ଆମେ ଇନେ ମାଖନ୍କେ ପକେଇଦେମା। ଇଟା କଷି ମାଖନ୍, ପାଚ୍ଲାଟା ନାଇଁସେ, ତ ନେଲିଆ ଦିଶୁଛେ ଟିକେ। ଏବେ ଭଲସେ ମିକ୍ସ କରିଦେମା। ଭଲସେ ଟିକେ ମିକ୍ସ କରିଦେମା ଆଉ ସ୍ୱାଦ୍ ଅନୁସାରେ ନୁନ୍ ଟିକେ ଦେଇଦେମା। ମତେ ଟିକେ ଥଣ୍ଡା ହେଇଛେ ତ ମୋର୍ ଭଏସ୍ ଟିକେ ଭଲ୍ ନାଇଁ ହେବା, ଆଡ଼ଜଷ୍ଟ କରିନେବେ। ଆଉ ଚିନି ବି ଟିକେ ପକେଇଦେମା। ଚିନି ଅପସନାଲ୍ ଅଛେ, ଆପଣ ଚାହିଁଲେ ପକେଇ ପାରବେ, ନାଇଁ ହେଲେ ନାଇଁ। ମାଖନ୍ ବି ହେନ୍ତା ବି ମିଠା କରସି। ଏବେ ଭଲସେ ଟିକେ ମିକ୍ସ କରିଦେମା। ଆଉ ଢାବିଦେମା। ଦେଖ, ଢାବିଦେମା। ଏବେ 1 ମିନିଟ୍, 2 ମିନିଟ୍ ଛାଡ଼ି କରି ଟିକେ ଟିକେ ଘାଣ୍ଟି ଦଉଥିମା, ମାଖନ୍ରୁ ପାଣି ବାହାରି ଯିବା ଯେନ୍ତା। ଆଉ ଥରେ ଏବେ ଢାବିଦେମା। ଆଉ ଥରେ ଏବେ ଆମେ କାଢ଼ି କରି ଟିକେ ଭଲସେ ଘାଣ୍ଟି ଦେମା। ଦେଖ, ପାଣି ବି ପୁରା ବାହାରି ଆସ୍ଲାନା। ପାଣି ଶୁଖିଗଲେ ଆମର୍ ସନ୍ତୁଲାଟା ହେଇଯିବା। ପୁରା ବଢ଼ିଆ ହେଇଯାଇଛେ। ଦେଖିପାରୁଥିବେ ଆପଣମାନେ। ଦେଖ, ପୁରା ଆମର୍ ମାଖନ୍ଟା ସିଝିଗଲାନ ଭଲସେ। ଇଟା ପୁରା ବିଲି ଯିବା ଦେଖବେ। ଦେଖ, କେତେ ବଢ଼ିଆ ଦିଶୁଛେ। ଦେଖ, ପୁରା ବିଲି ବୁଲା ଗଲାନ ଇଟା। ମାଖନ୍ ସନ୍ତୁଲା କଲେ ବିଲି ଏକା ଯାଏସି। ଏବେ ଆମେ ଗରମ୍ ପାଣିରେ ଅମୁଲ ଟିକେ ଦେମା ଆଉ ଗୁଲି ଦେମା। ଆଉ ସେ ସନ୍ତୁଲାରେ ପକାମା। ଏବେ ପୁରା ଭଲସେ ଟିକେ ମିକ୍ସ କରିଦେମା ଆଉ ସେଇ ପାନି ଟିକେ ଅଣ୍ଟଲା ପଟେ ବସେଇଦେମା ଗ୍ୟାସ୍ରେ। ଦେଖ, ପୁରା ଫୁଟି ଆସିଯାଉଛେ। ଏବେ ଭଲସେ ଟିକେ ଘାଣ୍ଟି ଦେମା ଆଉ ହଦହଦା ହେଇଗଲେ ଆମର୍ ମାଖନ୍ ସନ୍ତୁଲା ରେଡ଼ି ହେଇଯିବା। ଦେଖ, ରେଡ଼ି ହେଇଗଲା ଆମର୍ ମାଖନ୍ ସନ୍ତୁଲା।